ମୋର୍ ନାଁ ଟାଇଲି ସବା ସରେନ୍। ଡାଇନିଡିହିନୁ ଆସିଥିଲୁ, ହେଲେ ରହେବାର୍ ଦିନେ ଆସିଥିଲୁ। ମୋର୍ ବେଟାକେ ମାର୍ଖି ମାରୁଥାଏ, ହାଫର୍ ବେମାର୍ ଥିଲା, ଆସିଥିଲୁ। ହେଲେ ହାଫର୍ ବେମାର୍ନୁ ଭଲ୍ ହେଇଥିଲାନ, ଆଉ ଆମେ ଡିସଚାର୍ଜ ଦେଇଥିଲେ, ଆଉ ଘର୍ ଯିବାର୍ ଲାଗି 8:30 ବଜିଥାଏ ବେଲେ ନି ଗଲୁ ଘର୍କେ, ଆଉ ସକାଲେ ଯିମା କହେଲୁ। ହେଲେ ଛୁଆଟା ନି ବୁଝଲା, ଆଉ ମୁଇଁ ଶୁଇ ପଡ଼ିଥାଏଁ ବେଲେ ମତେ ଶୁ ମା କହେଲା। ଶୁଇଲି ବେଲେ ସେ କଲେ କଲେ ଉଠିକରି ବାହାରି ଆଏଲା। ବାହାରି ଆଏଲା କି ଟିକେ ଦୂର ହେଇଥାଏ କି ମୁଇଁ ଚେତିଗଲି, ଆଉ ଦେଖଲି ଏନ୍ତା ଏନ୍ତା ନି ଦିସ୍ଲା ବେଲେ ଆଏଲି ଗାର୍ଡ଼କେ ନି, ଆଉ ଆମର୍ ପିଲାକେ ଦେଖଲ କି? ହେ ଦି ଯାଉଛେ, ହେ ଦି ଯାଉଛେ କହେଲା ଗାର୍ଡ଼ଟା। ବେଲେ ଛେକି ତ କାନ ଗୋ କହେଲି, ଆଉ ବାତି ବତକି ବତକି ଯାଉଛେ, ସେ କାହିଁ ଧୁର୍, ସେ କାହିଁ ଧୁର୍ ଭାଗି ଦେଇଥାଏ। ବେଲେ ଆ ବେଟା, ଆ ବେଟା କହେଲି। ହଁ, ତତେ କାଲ୍ନୁ ପରେ ଘର୍ ଯାଉଁ, ଘର୍ ଯାଉଁ କହୁଛେଁ ଯେ ନି ଯାଉଁ, ମୁଇଁ ଯା ଭାଗୁଛେଁ ଘର୍ କହେଲା। ଆଉ ଏନ୍ତା ଝରକା ଥିଲା, ଝରକାକେ ହେପଲାଲା ବେଲେ ସେ କାଁଚ୍ ତରା ହେଲା ବେଲେ ସେ ଢୁକଲା ହେନେ। ବେଲେ ଘିଚୁଥିଲି ଯେ ଘିଚି ନି ପାରଲି। ବେଲେ ସେ ଗାର୍ଡ଼ ଗୁରାକେ ଆସ ନ ଗୋ, ଗାର୍ଡ଼ ଗୁରା ଆସ ନ ଗୋ, ଟିକେ ଆସ ନ ଗୋ ଟିକେ କହେଲି ଯେ ସେ ଗାର୍ଡ଼ ଗୁରା, ପିଲା ଗାର୍ଡ଼ ଗୁରା ନି ବାହାରଲେ, ଲେଡ଼ିସ୍ ଗାର୍ଡ଼ ଗୁଟେ ଆଏଲା। ଆଉ ଏ ମା, ଇନେ ତ ଗୋ ତଲେ ତିନ୍ ତାଲା ତଲେ ଇଟା ଢୁଢାଟା ଗୋ ମା, ପଡ଼ିଯିବା ହେଲେ ଆଉ ନି ବଞ୍ଚେନ କହେଲା। ବେଲେ ହେତ୍କି ବେଲେ ସେ କହୁଥାଏ, ମତେ ବଞ୍ଚାହା ନ ହୋ, ମତେ ବଞ୍ଚାହା ନ ହୋ, ସିଢ଼ି ଆନ ନ ହୋ, ମତେ ବଞ୍ଚାହା ନ ହୋ କହୁଥାଏ। ବେଲେ ତଲେ ହେଲେ ଗାର୍ଡ଼ ଗୁଟେ ଥିଲା, ଆଉ ପିଲା ଗୁରା ଖୁବ୍ ଥିଲେ, ଘୁଣାଟେ ଥିଲେ ଯେ ମୁଇଁ ହେ ଡୋର୍ ହେଲେ ଆନ ନ ଗୋ, କେନୁ ଡୋର୍ ଡୁରା ହେଲେ ଆନ ନ, ମୋର୍ ଛୁଆକେ ବଞ୍ଚାହା, ବଞ୍ଚାହା, ବଞ୍ଚାହା କହୁଛେଁ। କହେଲେ ମୁଇଁ ହେଲେ ଶାଢ଼ୀ ମୋର୍କେ ବତକି ବତକି ଆନି ଗଲି ସେ ରୁମ୍କେ। ହେଲେ ମୋର୍ ଶାଢ଼ୀକେ ଆନବାର୍କେ ପଡ଼ିଗଲା କହେଲେ। ଅଧା ଘଣ୍ଟା ହେଇଥିବା, ଉପର୍ ପଛେ ଅଧା ଘଣ୍ଟା ନାଇଁ ହେଇଥିବା, କମ୍ ନାଇଁ ହେଇଥିବା। ଏନ୍ତା ଝୁଲିକି ରହିଥାଏ ଏନ୍ତା। ବେଲେ ହେ ପେସେଣ୍ଟ ଆନିଥିଲେ ଲୋକ୍ ଗୁରା ହେଲେ କହେ, ଦେଖ ଗୋ, ତମର୍ ଶାଢ଼ୀକେ ହେଲେ ଆନ ନ ଗୋ ଘିଚମା, ଶାଢ଼ୀକେ ହେଲେ ଆନ ନ ଗୋ କହେଲେ ବେଲେ ମୋର୍ ଶାଢ଼ୀକେ ବତକି ବତକି ଆନି ଗଲି ଯେ ମୋର୍ ଆଇବାର୍କେ ପଡ଼ିଦେଲା। ଦୁରିଆ ନ ତ ଆଏତନେ ସେ ରୁମ୍ଟା ବେଲେ, ହେଲେ ଫେର୍ ମୁଇଁ ହେଲେ ଚାଲିକି ପାରଲେ ତ ବତକି ବତକି ଗଲି ହେଲେ ଫେର୍। ହେ ମେଡିକାଲର ହେ ଗାର୍ଡ଼ ଗୁରାର ଅବହେଲା ଲାଗି ମୋର୍ ଛୁଆର୍ ଜୀବନ୍ ଆଜ୍ ପଲେଇଗଲା। ଗାର୍ଡ଼ ଗୁରା ଯଦି ଛେକିଥିତେ ମୋର୍ ଛୁଆକେ ହେଲେ ମୋର୍ ଛୁଆର୍ ଜୀବନ୍ ନି ଯାଇଥିତା। ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ସୂଚନା ନେଇକରି, କିଛି ନୂଆ ଖବର ନେଇକରି, କିଛି ନୂଆ ତଥ୍ୟ ନେଇକରି। ହୁଏତ ଏଇ ଖବର ବିଷୟରେ ଦର୍ଶକ ବନ୍ଧୁ ଆପଣମାନେ ଜାଣିଥିବେ, ବିଭିନ୍ନ ମିଡ଼ିଆନୁ ଦିନେ ଦୁଇ ଦିନ ହେଇଗଲାନ ଏଇ ଖବରକେ। କିନ୍ତୁ ମୁଇଁ ସେ ଖବରକେ ମୋର୍ ହିସାବରେ ଆପଣଙ୍କର ନେ ପରିବେଷଣ କରୁଛେଁ ଦର୍ଶକ। କାଏଁଯେ କି ନିଶ୍ଚିତ ଅନେକ ଗୁଡ଼ିଏ ଖବର ମାନେ ତାର୍ କାରଣ ଲୁକିକରି ରହିଯାଇସି, ଯେନ୍ତା ମୁଇଁ ଆପଣକେ କହିଛେଁ ବାରମ୍ବାର ଯେ ମାନେ ମିଡ଼ିଆ ଜାନିକରି ସେ ସବୁ ତଥ୍ୟ ଲୁକାସି କହିକରି। ଆଜ୍ ଏନ୍ତା ଗୁଟେ ବିଷୟବସ୍ତୁ ଉପରେ କଥା ହେମା ଦର୍ଶକ ବନ୍ଧୁ, ଯେନ୍ତା ଆପଣମାନେ ଥମ୍ବନେଲ୍ ଦେଖିକରି ବୁଝି ଯାଇଥିବେ ଯେ NTPCରେ କେନ୍ତା ଜଣେ ଯୁବକ ମାନେ ତଥାକଥିତ ମାନେ ଆତ୍ମହତ୍ୟା କରିଦେଲେ ୟା ପଡ଼ିକରି ମରିଗଲେ, ସେଟା ତ ତଦନ୍ତ ସାପେକ୍ଷେ। କିନ୍ତୁ ଗୁଟେ ଜିନିଷଟା ଦେଖାଯାଉଛେ ଦର୍ଶକ ବନ୍ଧୁ, ଯେ ନେଗ୍ଲିଜେନ୍ସ ନିଶ୍ଚିତ ଭାବରେ ହେଇଛେ। କାହାର ଆଡ଼ୁ ହେଇଛେ? ହସ୍ପିଟାଲ ଆଡ଼ୁ ହେଇଛେ। ମାନେ ଆମର ସୁନ୍ଦରଗଡ଼ ଗଭର୍ନମେଣ୍ଟ ହସ୍ପିଟାଲ ଯେନ୍ ଅଛେ, ମେଡିକାଲ ହସ୍ପିଟାଲ, ଯେନ୍ ଗଭର୍ନମେଣ୍ଟ କଲେଜ, ମେଡିକାଲ କଲେଜ, ଦେଖୁନ୍ ସେନେ କେନ୍ତା ନେଗ୍ଲିଜେନ୍ସ ହଉଛେ। ଆଉ କେନ୍ତା ସେ ବିଲ୍ଡିଂ ବନଛେ ଯେ ସେନୁ ଝରକା ବାଟେ ଲୋକ୍ ବାହାରି ଯାଉଛନ୍, ଝରକାରେ ଗ୍ରିଲ୍ ଫ୍ରିଲ୍ କିଛି ନି ଲାଗେ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆପଣ ଭିତରକେ ଯାଉନ୍, କେନ୍ତା ଛାତ ଖସିକରି ପଡୁଛେ, ଯେନ୍ ଲଗେଇଛନ୍ ସିଲିଂ ସେଟା ପଡୁଛେ, ବାରମ୍ବାର ରିପୋର୍ଟ ହଉଛେ। ସେନେ କେତେ କେତେ ପ୍ରାଇଭେଟ କର୍ମଚାରୀ ଅଛନ୍, ଆପଣ ନିଶ୍ଚିତ ଭାବରେ ଜାଣିଥିବେ। ମାନେ ସେମାନେ ଖାଲି ବସିକରି ଦରମା ନଉଛନ୍। ଆଉ ଯେନ୍ତା ମୁଇଁ ପ୍ରାରମ୍ଭରେ ଭିଡିଓ ଲଗେଇ ଦେଇଥିଲି, ଆପଣ ସେ ଯେନ୍ ଯୁବକର ମାଙ୍କର ତାଙ୍କର କଥା ଶୁଣଲେ, ଆଉ ସେ ଯୁବକର ମା କାଁ ଯେ ଠକବେ ଦର୍ଶକ ବନ୍ଧୁ? ତାଙ୍କର ତ ପୁଅ ଚାଲିଗଲା, ସେ ଯେନ୍ଟା ହିଁ କହିଥିବେ ସତ୍ କଥା ହିଁ କହିଥିବେ। ଭାବୁନ୍, ଗୁଟେ ବେଡ୍ ନୁ ଉଠିକରି ପଲେଇ ଆସୁଛେ ଆଉ ଝରକା ଥି ମାନେ ସୁଇସାଇଡ୍ କରିଦଉ ୟା କିଛି ଦେରି ଯାଇ ମାନେ ସେନେ ଝୁଲିକରି ରହିଛେ, ତାର୍ ମୁଡ୍ କାମ ନି କରୁଥିଲା କହିକରି ଡେଗେଇ କାଜେ ହଉ, କିନ୍ତୁ ହେତ୍କି ବେଲେ ଯେନ୍ ଶହ ଶହ ସିକ୍ୟୁରିଟି ଯେନ୍ ଅଛନ୍, ସିକ୍ୟୁରିଟି ପର୍ସନାଲ ଯେନ୍ ଆମର NTPC medical କଲେଜରେ ଅଛନ୍, ସେମାନେ କରୁଥିଲେ କାଣା? ଦର୍ଶକ ବନ୍ଧୁ, ଚିନ୍ତା କରୁନ୍, କାଣା ହଉଛେ ଆମର ସୁନ୍ଦରଗଡ଼େ। ମାନେ ମେଡିକାଲ କଲେଜକେ ତ ଏମ୍ସ କରବେ କହିକରି ଭାବଲେ, ସେଟା ହେଇ ନି ପାରଲା, ସେଟା ତ ଅନ୍ୟ କଥା। ଡାକ୍ତର ସେନେକେ ନି ଆସବାର୍, ଭଲ୍ ଭଲ୍ ଡାକ୍ତର ଠିକ୍ ହିସାବରେ ଚିକିତ୍ସା ହେଇ ନି ପାରବାର୍, ସେଟା ଗୁଟେ କଥା। କିନ୍ତୁ ତାର୍ ପରେ ସେନର୍ ସୁରକ୍ଷା ଦେଖୁନ୍ କେନ୍ ପ୍ରକାର ଅଛେ। ମାନେ ଯେନ୍ତା କେତେ ଜୋରରେ କହୁଛନ୍ ସେ ଯୁବକର ମା ଯେ ସେ ଡାକଲେ ସୁରକ୍ଷାକର୍ମୀ ମାନକେ, ଆସୁନ୍ ବଚାଉନ୍ ମୋର୍ ଛୁଆକେ, ଯେତେବେଲେ ସେ ଝୁଲିକିରି ରହିଥିଲା, ରସି ଗୁଟେ ଆନୁନ୍ ବଚାଉନ୍ କହିକିରି। କିନ୍ତୁ କେହି ତାଙ୍କର କଥା ନି ଶୁନଲେ। ଦୌଡ଼ିକିରି ସେ ଶାଢ଼ୀ ଆନିକେ ଯେ ଯାଉଥିଲେ, ହେତ୍କି ଭିତରେ ସେ ପଡ଼ି ଦେଇଛେ ଦର୍ଶକ ବନ୍ଧୁ, ଆର୍ ତାର୍ ମୃତ୍ୟୁ ହେଇଯାଇଛେ। ହୁଏତ ତାକେ ଡିସଚାର୍ଜ କରିଦେଇଥିଲେ, କିନ୍ତୁ ରାତି ଯଦି ଡିସଚାର୍ଜ କଲେ ଝନେ ଯାଇ ନି ପାରେ, ଯଦି ତାର୍ ଠିକ୍ ଭାବରେ ତାର୍ ବ୍ୟବସ୍ଥା ନି ଥିବା ହେଲେ। ହେଥିଲାଗି ସେମାନେ ସକାଲେ ଯିମୁ କହେଲେ, କିନ୍ତୁ ସକାଲେ ଆଉ ସେମାନେ ରିଟର୍ନ ହେଇ ପାରଲେ କାଁ? ହସ୍ପିଟାଲକେ ଲୋକ୍ ଆଏସନ୍ ଭଲ୍ ହେଇ କାଜେ, ନିଜର୍ ଜୀବନ ବଞ୍ଚେଇ କାଜେ, କିନ୍ତୁ ଜୀବନ ହାରିକିରି ଯିବାରଟା ଇଟା ଦେଖୁନ୍ କେନ୍ତା ଘଟଣା ଘଟିଛେ। ଆଉ ସୁନ୍ଦରଗଡ଼ ଗଭର୍ନମେଣ୍ଟ ମେଡିକାଲ କଲେଜ ଥି ଇଟା ପ୍ରଥମ ଆଏ, ମେ ବି ସାରା ଓଡ଼ିଶାରେ ବି ପ୍ରଥମ ହେଇଥିବା ଲେଖେ ମତେ ଲାଗୁଛେ। ଏନ୍ତା କୌଣସି ଜାଗାରେ ମୋର୍ ଜାନବାରେ ତ ଘଟଣା ନି ଘଟି। ହୁଏତ ଯଦି ଆପଣ ଜାନବାର ଥି କୌଣସି ମେଡିକାଲ କଲେଜ ନୁ କିଏ ଏନ୍ତା ଡେଗିକିରି ମରିଛେ କି ଅସାବଧାନତା ବଶତଃ ମରିଛେ ହେଲେ ନିଶ୍ଚିତ ଭାବରେ ଆପଣ ମତେ କମେଣ୍ଟ ମାଧ୍ୟମରେ ଜନଉନ୍। କିନ୍ତୁ ନୀରବ ଦ୍ରଷ୍ଟା ସାଜଲେ ମାନେ ହସ୍ପିଟାଲ କର୍ତ୍ତୃପକ୍ଷ, ସେନର୍ ସୁରକ୍ଷାକର୍ମୀ ଗାର୍ଡ ମାନେ, ଆଉ ଯେନ୍ ଏତ୍କି ଏତ୍କି ଗାର୍ଡ ମାନେ ଅଛନ୍, କାଁ ଯେ ଅଛନ୍ ଦର୍ଶକ ବନ୍ଧୁ? ସେମାନେ ଯଦି ଗୁଟେ ଜୀବନ ବଞ୍ଚେଇ ନି ପାରବାର୍, ସେ ପିଲାର ମା ଡାକଲେ ବି ଯଦି କେହି ନି ଶୁନବାର୍, ହେଲେ ସେମାନେ କାଁ ଯେ ଅଛନ୍? ଇଟା ବି ହେଇପାରେ, ଯେନ୍ ସୁରକ୍ଷାକର୍ମୀ ମାନେ ଅଛନ୍, ଯାହା ଜନାଶୁନା ଯାଉଛେ, ମାନେ ବିଭିନ୍ନ ସମୟରେ ଆରୋପ ଆଉଛେ, ଅଭିଯୋଗ ଆସୁଛେ, ସେମାନେ 20,000 ନୁ ନେଇକରି 50,000, 80,000 ତକ୍ ସେନେ ଚାକରି କରି କାଜେ, ସୁରକ୍ଷା ଗାର୍ଡ ହେଇ କାଜେ, ସିକ୍ୟୁରିଟି ଗାର୍ଡ ହେଇ କାଜେ, ମାନେ 40,000 ନୁ 80,000 ତକ୍ ମାନେ ପଇସା ଦଉଛନ୍ କନସର୍ନ କମ୍ପାନୀକେ ଯେ ସେନେ ସୁରକ୍ଷା ଗାର୍ଡ ରହେବେ କହିକିରି। ବେଲେ ସେମାନେ କାଁ ଯେ କାମ କରବେ ଦର୍ଶକ ବନ୍ଧୁ? ମାନେ ନେଗ୍ଲିଜେନ୍ସ ପୁରା, ମାନେ ହସ୍ପିଟାଲ କର୍ତ୍ତୃପକ୍ଷ ଯେତ୍କି ପ୍ରାଇଭେଟ ଷ୍ଟାଫ ଅଛନ୍, ଯେତ୍କି ଆଉଟସୋର୍ସିଂ ଷ୍ଟାଫ ଅଛନ୍, ତାଙ୍କେ ପହେଲା ଖେଦବାର କଥା। ଆଉ ଯଦି ସରକାର ଖେଦି ନି ପାରୁଛେ, ହେଲେ ନିଶ୍ଚିତ ଭାବରେ ସରକାର କହିଦେବାର କଥା ଯେ ମୁଇଁ ଫେଲ୍ ଆଏ ଇ ମେଡିକାଲ କଲେଜ ରନ୍ କରବାର୍ ଲାଗି। ମୁକେଶ ମହାଲିଙ୍ଗ ଆଜ୍ଞା ଆମର ଯିଏ ସ୍ୱାସ୍ଥ୍ୟ ମନ୍ତ୍ରୀ ଅଛନ୍ ରାଜ୍ୟ ସରକାରରେ, ତାଙ୍କେ ବି ଅନୁରୋଧ ଆଏ ଯେ ଇ ପ୍ରକାର ଯେନ୍ ଘଟଣା ଘଟିଛେ ସୁନ୍ଦରଗଡ଼ ମେଡିକାଲ କଲେଜରେ, ତାର ଉପରେ ପଦକ୍ଷେପ ନେବେ କହିକିରି। ଅନେକ ଗୁଡ଼ିଏ କମ୍ପ୍ଲେନ୍ ମେଡିକାଲ କଲେଜର ନାଁରେ ଶୁନି କାଜେ ମିଲୁଛେ ଦର୍ଶକ ବନ୍ଧୁ, କିନ୍ତୁ ଅନେକ ଲୋକ କହୁଛନ୍ ଯେ ଆମର ସୁନ୍ଦରଗଡ଼ ବଦନାମ ହେଇଯାଉଛେ, ଆମେ ମିଡିଆରେ ନି ଦେଖଉଁ ୟା ତାର ବିରୋଧରେ ନି କହୁଁ କହିକିରି। କିନ୍ତୁ କେତେ ଦିନ ଆମେ ଚୁପ୍ ରହେମା? ଯଦି ଆଜ୍ ବି ଆମେ ଚୁପ୍ ରହିଯିମା ନା ଦର୍ଶକ ବନ୍ଧୁ, ହେଲେ ଚିନ୍ତା କରୁନ୍ ଆଗାମୀ ଦିନ ଥି କାଣା ହେବା। ହେନ୍ତା ଅନେକ ଗୁଡ଼ିଏ ଜୀବନ ଯିବା। କୋରୋନା ଟାଇମ୍ ଥି ହେନ୍ତା ସରକାର ନିୟମ ବନେଇଦେଲା ଯେ ତୁମେ ହସ୍ପିଟାଲକେ ଢୁକି ନି ପାର କହିକିରି, ଢୁକଲେ କେସ୍ ହେବା କହିକିରି। ହେତେବେଲେ ବି କେତେ ହେରଫେର ନି ହେଇଥିବା, ଆପଣ ଚିନ୍ତା କରୁନ୍ ଦର୍ଶକ। ଏଖେନ୍ ଯେନ୍ତା ପୁରା ହସ୍ପିଟାଲ କର୍ତ୍ତୃପକ୍ଷଙ୍କର ନେଗ୍ଲିଜେନ୍ସ, ହସ୍ପିଟାଲ ମ୍ୟାନେଜର ବି ତ ଗୁଟେ ଥିବେ ସେନେ, ଯିଏ ଟୋଟାଲ ମ୍ୟାନେଜ କରୁଥିବେ ସେ ବି ଥିବେ, ତାଙ୍କେ ବି ଇସ୍ତଫା ଦେଇଦେବାର କଥା। ଆଉ ଯଦି ସେ ଆଉଟସୋର୍ସିଂ ଆନ୍, ହେଲେ ତାଙ୍କେ ନିଶ୍ଚିତ ଭାବରେ ବହିଷ୍କାର କରାଯିବାର କଥା, ତାଙ୍କର ଚାକରିନୁ ବିତାଡ଼ିତ କରାଯିବାର କଥା। ସେନେ ଆରାମ ସେ ରହିକରି ଗୋଡ଼ ହାତ ମାନେ ମେଲେଇକରି ଘର ବସିକରି ଗୋଡ଼ ଉପରେ ଗୋଡ଼ ରଖିକରି ଚେୟାର ଥି ବସିକରି ମାନେ କାମ କରୁଛନ୍ ଏସିରେ ବସିକରି, ହେଥିଲାଗି କାହାରି ଜୀବନର ମୂଲ୍ୟ ସେମାନେ ବୁଝି ନି ପାରବାର ଦର୍ଶକ ବନ୍ଧୁ। ଯଦି ହଷ୍ଟେଲ କର୍ତ୍ତୃପକ୍ଷର ଭୁଲ ନିନ, ଜଣଙ୍କର ଜୀବନ କେନ୍ତା ଭାଗିଦେଲା? ତାଙ୍କର ମା କହେବାର ହିସାବ ସେ କିଛି ଦେରି ସେନେ ଝୁଲିକିରି ବି ରହିଥିଲେ। ଅନେକ ଲୋକ ବି କହୁଛନ୍, ମିଡିଆ ରିପୋର୍ଟ ବି ହେଇଛେ। ହେତ୍କି ବେଲ୍ ଭିତରେ ବି ତାଙ୍କେ ବଚେଇ ନି ପାରଲେ। ବେଲେ ଇତାର ଦାୟୀ କିଏ ହେବା? ସେ ଲୋକର ଯଦି ଜୀବନ ଗଲା, ଦାୟୀ କିଏ ହେବା? କମ୍ପନସେଟ୍ କରାଯିବା କାଏଁ ତାଙ୍କର ଜୀବନର? କି ହେନ୍ତା ଗୁଟେ ସୋଝ ଲୋକର ଜୀବନ ଗଲା କହିକିରି ମାନେ ଚୁପ୍ ରହିଯିବେ ସରକାର ଆଉ ଚୁପ୍ ରହିଯିବା ହସ୍ପିଟାଲ କର୍ତ୍ତୃପକ୍ଷ? ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆମର୍ ସୁନ୍ଦରଗଡ଼େ କାଣା ହଉଛେ? ଇ ଆଉଟସୋର୍ସିଂ କମ୍ପାନୀ ଗୁରା ଆମର୍ ସୁନ୍ଦରଗଡ଼କେ ଖାଇଦେଲେନ, ବିଭିନ୍ନ ଅନୁଷ୍ଠାନକେ, ମାନେ ଉଇ ଯେନ୍ ଜାନିଛନ୍ ତ ଆପଣ, ଉଇ କେନ୍ତା ଉଇ ହୁଙ୍କା, ଏନ୍ତା ଉଇ କାଠ ଯେନ୍ତା ଖାଏସି, ହେନ୍ତା ଖାଇ ଦଉଛନ୍। ହେଥିଲାଗି ତାଙ୍କର୍ ଉପରେ ଲଗାମ କସବାର୍ କଥା, ତାଙ୍କେ ଉତ୍ତରଦାୟୀ କରବାର୍ କଥା। ଆଉ ଯେନ୍ ବି ମ୍ୟାନେଜମେଣ୍ଟ ଲାଗି ଆମର୍ ଇ ମେଡିକାଲ କଲେଜରେ ଯେନ୍ ମାନେ ବି ଅଛନ୍, ଯଦି ଆଉଟସୋର୍ସିଂ ହାନ୍, ତୁରନ୍ତ ତାଙ୍କେ ହଟା ଯିବାର୍ କଥା। ଆଉ ଅନୁରୋଧ କରବି ସରକାରକେ ଯେ ଏ ଯେନ୍ ଲୋକର ଜୀବନ ଯାଇଛେ, ତାକେ ଉଚିତ କମ୍ପନସେଟ୍ କରାଯାଉ। କାଏଁଯେ କି ହସ୍ପିଟାଲରେ ଜୀବନ ଯାଇଛେ, ଆଉ ହସ୍ପିଟାଲର ନେଗ୍ଲିଜେନ୍ସ ଲାଗି ଯାଇଛେ। ସେଥିର୍ଲାଗି ଦାୟୀ ପ୍ରାଇଭେଟ କର୍ମଚାରୀ ହଉ କି ସରକାର କର୍ମଚାରୀ ହଉ, ତାଙ୍କେ କମ୍ପନସେଟ୍ କରବାରଟା ଜରୁରୀ ଏ ଦର୍ଶକ ବନ୍ଧୁ। ନା ତ କାଏଲ୍ ଏନ୍ତା ହିଁ ଘଟଣା ଘଟବା। ଆଉ ଯିଏ ଦାୟୀ ଏ, ତାର୍ ଉପରେ ଦୃଢ଼ କାର୍ଯ୍ୟାନୁଷ୍ଠାନ ହେବାର କଥା, ଆଉ ଖାଲି ହାତ ବାନ୍ଧିକିରି ବସିଗଲେ ନି। ଦର୍ଶକ ବନ୍ଧୁ, ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ, ହେଲେ ଏଟାକେ ସେୟାର କରୁନ୍, ୟୁଟ୍ୟୁବ୍ ଲିଙ୍କ୍, ଆପଣଙ୍କର ଫେସବୁକ୍ ଲିଙ୍କ୍କେ ହ୍ୱାଟ୍ସଅପ୍ ମାଧ୍ୟମରେ ଚିହ୍ନା ପରିଚିତ ଲୋକମାନକେ ପଠାଉନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ବି ସବସ୍କ୍ରାଇବ୍ କରିକେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।